ହେଇକରି କେନ୍ ଆଡ଼େ ମାନେ ପଲେଇଛନ୍ ଗା? ହେଁ? ଦେଖ ତ ଜି, ହେଁ, ଇ ପରା ବୁଲୁ ନା କେଭେ ବି ନାଇଁ ସୁଧରନ୍, ଇ ନିସ୍ତିଆ ବଲଦ ନା ହେ ତ। ସିଆଡ଼େ ଯେ ସେ ଭୂତିଆର ମାନେ ପଲେଇ ଗଲେ ନ। ସେମାନଙ୍କୁ ଫେର୍ ନାଇଁ ଜୁଗଲେ, କେ ସେ ନଲିଆ, କେ ଏକ ଯିବା, ଝାଡ଼ା ଯିବା, ହେଁ, କେ ଗୁଡ଼ାଖୁ କରି ଯିବା। ଛି, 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 ଭଗବାନ, କାହିଁ ଗଲେ ଯେ କିଏ ଜାନେ, ସବୁବେଳେ ଖାଲି ବୁଲି ମରୁଥିସନ୍, ନିସ୍ତିଆ ନା ହେ ତ। ଟିକେ କାମ ବଲବାର ଜିନିଷ ନାଇଁ। ଇ କୁଏଟା ଛାଡ଼ି କରି କେନ୍ ଆଡ଼େ ପଲେଇ ଯାଇଛନ୍। ହଗୋ, କାହିଁ ଗଲ? ହଁ ରେ, ପୁଆଲ ଘିଚୁଛେଁ। ଆସ, ଆସ, ଜଲଦି ଆସ, ଯିମା। ଯାଉଛେଁ, ଯାଉଛେଁ, ରହ। ନନି ମୁଇଁ ହଲିଆ ପିଲା, ସମ୍ବଲପୁର ବୁଲେଇ ନେମି ଲେଲା, ନନି ମୁଇଁ ହଲିଆ ପିଲା। ଏଛିନି ପୁଆଲ ଘିଚି ଯାଇଥିଲେ ଯାକିରି ଇ ମୁନୁଷଟା ରେ ବୁଆ। ଆସିକରି ବେଲବୁଡ଼ାକେ ଘିଚି ଦେଲେ ନାଇଁ ହେଇଥିତା, ଏ ଗାଏ ବଲଦକେ ଦେଇଥିଲେ ନାଇଁ ହେଇଥିତା କେଁ କହ ତ? ଇମାନକର କାମ ଦେଖସି ମୁଇଁ। କାଁ ବୋଇଲୁ? କାଣା କାଁ ବୋଇଲୁ? ଏଛିନି ପୁଆଲ ଘିଚି ଯାଇଥିଲେ ଯାକିରି? ହେଁ? ଇ ତୁମର ପୁଆଲ ଘିଚାଟା ବଡ଼ କି ହେ ଖେତର କାମ ବଡ଼? ତୁଇ ଆଇଜ୍ ବେଲକୋ ନାଇଁ ଖା ତ। ଦେଖମା କେନ୍ତା ରହେବୁ ଯେ। ଆରେ ବର୍ଷାଟେ ହଉଛେ ଜାନୁଛୁ। ଏ ଭୁକେ ମରବେ ବଲଦ ମାନେ, ହେଁ? ଇ କୁଏରଟା ଥୁଇକରି ପଲେଇ ଯାଇଛ ଯେ କିଏ ନେଇ ଯାଇଥିଲେ? କିଏ ଘରୁ କିଏ ନେବା ରେ, ହେଁ? ସିଆଡ଼େ ଗଲେ ନ ଭୂତେର ମାନେ ଗୋ, ହେତି ଲାଗି ହରବର ହଉଛେ ମୁଇଁ। ଚାଲ। ଯେ ମୁଇଁ ନାଇଁ ଯା ବୋଲଛେ କାଁ, ତୁଇ ତ କିଲ୍ଲଉଛୁ, କେନ୍ତେ ଯାଏସୁଁ ଜଲଦି ବୋଲି ନାଇଁ। ହଁ, ଚାଲ, ଚାଲ। ଯେ ଶୁନ୍। କାଣା? ଏ ଟ୍ରାକ୍ଟରରେ ଯିମା। ଆଏଁ? ହେ ଟ୍ରାକ୍ଟରେ? ହେ ଟ୍ରାକ୍ଟର ଥି ମୁଇଁ ଯିମି? ଓହୋ, ତୁଇ ମହାରାନୀ ଘରର ଝି ଆଉ କିନି, ତୁଇ ଟ୍ରାକ୍ଟର ଥି କାଁ ହେଲେ ଯେ ଯିବୁ? ନାଇଁ ଗୋ ବାବା, ମୁଇଁ ନାଇଁ ଯାଏ ହେତି। ହେତି ଯେନ୍ ହାଚକେନ୍ କିନି, ମୋର୍ ଭାତ୍ ଭୁତି ସବୁ ପଡ଼ିଯିବା। ବେଲେ ତୋତେ କାରଟେ ଭଡ଼ା କରିଦଉଛେ, କାର ଥି ଯିବୁ ନା ହୁଏ? ହଁ, ହେନ୍ତା କଲେ ଠିକ୍ ହେବା। ତୋର ମୁହେଁ ଲଜ୍ଜା ନା କାଁ ରେ? କାଁ ବୋଲି କହୁଛୁ? କାର ଥି ଯିବା। ଆରେ ତୁଇ ଚାଷୀ ଘରର ବହୂ ଆଉ ତୁଇ ଯେନ୍ଥି ବେଲେ ତେନ୍ଥି ଯିବୁ। ଖେତ୍କେ କିଏ କାର ଥି ଯାଏସି ରେ? ହେଁ? କାଏଁ କଥାଟା ତମକୁ କହିଦେଲି ଯେ ଭେଦି ଗଲା ଯେ ମତେ ଏତେ କଥା ଶୁନେଇ ଦଉଛ? ହେଁ? ଆର୍ ମୁଇଁ ତୋତେ କାଏଁ କଥା ପଦେ କହିଦେଲି ଯେ କହ ତ, ତୋତେ ଭେଦି ଗଲା ଏକଦମ ମତେ କହି ପକଉଛୁ? ହଁ, ହଁ, ବେଶୀ କଥା ନାଇଁ ଲାଗ, ଜଲଦି ଚାଲ। ସିଆଡ଼େ ବାପା ଘରେ ଗଲେ ନା ରିସ୍ମି ହଉଥିବେ ଆମକୁ, ବୁଝଲ ତ? ଓହୋ, ତାର ମାନେ ମୁଇଁ ଅଟକି ଦେଇଛେଁ ବଲ ନାଇଁ, ମୁଇଁ ଚାଲି ନାଇଁ ପାରବାର୍। ଆଉ କେନ୍ତା ସିନେ? ଇ ତ ସବୁବେଲେ ବକର ବକର। ଯେ ଶୁନ୍ ତ। କାଣା? ଇ ଖାଲି ଗୁଟେ ଟିଫିନ ଧରି କରି ଯିମା ବାପା ଘର ଲାଗି? ହଁ, ବାପା ଘରେ ତୁମର ଲେଖେ ନିସ୍ତିଆଟା କିନି। ସକାଲୁ ଗଲେ ନା ପଖାଲ ଧରିକିରି, ବୁଝଲ ତ? ତୁମର ଲେଖେ ନାଇଁ ଶୁଇ 10 ବଜେ ତକ୍। ଚାଲ। ଚାଲ, ଚାଲ। ଏ ଡେରି। ଉଆ ନା କରତି, ବସ୍ ଚୁପଚାପ। ଧର, ଇଟା ଧର। ଓ, ଇନ୍ତା ହି ତ ବୁଆ ମତେ ଯିବାରଟା ପସନ୍ଦ ନାଇଁ ଲାଗେ, ବୁଝଲ ତ? ଇନ୍ତାଟା ଯଦି ତୋତେ ପସନ୍ଦ ନାଇଁ, ତୋର୍ ବୁଆ ଘରୁ ଗୁଟେ ଗାଡ଼ିଟେ ନାଇଁ ଆନିଥିତୁ, କାରଟେ ଆରାମସେ ଯାଇଥିତୁ। ଖୋ, ଖୋ, କେଡ଼େ କଥା ନାଇଁ? ହେଁ? ମୋର୍ ବୁଆର ଦିନ କେଭେ ନାଇଁ ଯାଇ ପହ୍ଲା ରହି, ବୁଝଲ ତ? ଯାଉଛେଁ ଯେ ବଡ଼ କର। ନାଇଁ ହେଲେ ଯାଏ ନାଇଁ, ଘରକେ ପଲାମି। ବେଶୀ କଥା ନାଇଁ ଲାଗ। ବେଲେ ଯା ନିକଲି ଘରକେ ପଲା, ଭାଗ। ବେଶୀ କଥା ନାଇଁ କହ, ଧର। ଧର ଇଟା ଧର, ମୁଇଁ ଚଢ଼ୁଛି। ଚୁପଚାପ ତ ବସ୍ତୁ, କେଡ଼େ ମଜା। ରଙ୍ଗବତୀ, ରଙ୍ଗବତୀ, କନକ ଲତା, ହସି ପଦେ କହ। ଶୁନ୍, ଭଲସେ ଧରି କରି ବସିଥିବୁ, ନାହେଲେ ଗାଡ଼ି 2 କିଲୋମିଟର ପଲେଇ ଯାଇଥିବା ନାଇଁ କେଁ, ଆର୍ ତୁଇ ଛେତକା ହେଇକରି ପଛଆଡ଼େ ପଡ଼ିଥିବୁ, ବୁଝଲୁ? ନିଜକେ ଦେଖ ନା, ତୁମର ଦିହେ ଜୀବନ ନାଇଁ ନ, ମତେ କାଣା କହୁଛ? ତୁମେ ଯେନ୍ତା ତୁମର ଗାଡ଼ି ବି ତ ହେନ୍ତା। ହଁ, ଆର୍ ମତେ କହି ଆଇଛନ୍, ଚାଲ। ତ ବସବାର୍ ଲୋକ୍ ରେ ତୁଇ ବସ୍ତୁ, ବେଶୀ ଆଲୋଚନା କା'ଲେ ଯେ କରସୁ? ଇଟା ଧର୍। ହେଲା। ହଁ, ଚାଲ। ସେ କଥା ନାଇଁ, କାହିଁ ଗଲେ ଆମର୍ ବାବୁ ଆର୍ ଭୁଆସେନ୍, ଏତ୍କି ବେଲ୍ ତକ୍ ଦେଖା ନାଇଁ। କେଚକେଚା ମତେ ପସନ୍ଦ ନାଇଁ, ବୁଝଲ ତ? ଦେଖବ ନା କେନ୍ତା ଥୋ ତମ ହେମି ଯେ ରହିଲା ବେଲେ। ତୁଇ ହେନ୍ତା ଚପଲ କା'ଲେ ଯେ ପିନ୍ଧି କରି ଆସୁସି ନା? ଏ ବୁଆ ସ୍ୟାଣ୍ଡଲ ପିନ୍ଧି କରି ଆଇଛେ। ଏ ଘରେ ଅଲଗା ଚଟି ଚୁଟା ନାଇଁ ଥି? ହୋ, ହେ ଚଟି ପିନ୍ଧମି ପରେ। ହେଁ, ମଡର୍ନ ଯୁଗର ମାଇଝି ଆଏ, ବୁଝଲ ତ? ଇ ସ୍ୟାଣ୍ଡଲ ପିନ୍ଧେ ଯେ କେତେ କଥା କହି ପକଉଛ, କହିଲେ ନାଇଁ ସରେ ରେ ବୁଆ। ମୋର୍ ମନ୍ ଯେନ୍ତା ଲାଗ୍ବା ମୁଇଁ ହେନ୍ତା କରମି, ବୁଝଲ ତ? ତୁମେ କଲେ କଲେ ଥ। ବୁଝଲୁ କେଁ? ତୋତେ ସୋଝ ଟ୍ରାକ୍ଟର ଥି ବସେଇ କରି ଆନଲି, ତୋତେ ହେଲିକପ୍ଟର ଥି ଆନବାର କଥା, ବୁଝଲୁ? ହଁ। ହଁ, କାଁ ବୋଲି ହଁ ବୋଲସୁ ରେ? ଚାଲ୍ ସିଆଡ଼େ ଫିରି ବାପା ନେ କେଁ ତୋର୍ ଲାଗି ବୋଲି ମତେ କଥା ଶୁନାବେ, ବୁଝଲୁ? ହଁ, ଚାଲ। କାଣା ଚାଲ? ଚାଲି ନିଜେ ନାଇଁ ପାରବାର୍ ଆର୍ ମତେ ଚାଲ ବୋଲସି, ଚାଲ୍। ଚାଲ। ରଙ୍ଗବତୀ, ରଙ୍ଗବତୀ, କନକ ଲତା, ହସି ପଦେ କହ କଥା। ଲାଜେ ଲାଜେ ନାଇଁ ଯାଉଛି ମଥା ଗୋ, ନାଇଁ କର, ନାଇଁ କର ଅଥା। ଓ ହାରାଧନ ବାବା। ଓ। ଆମର ସେ ପୁଅ ବୋହୂ ହାଡ଼େ ଯେନ୍ ପହ୍ଲା ଆନଲ ତୁମେ ଘାରି ନୁ। ହଁ। ଦେଖଲ ଭେଲ ଆଉଥିଲେ? ହଁ, ହଁ, ଆଉଥିଲେ। ଦେଖ ତ କେତେ ବେଲ ହେଲାନ ଯେ ଆସବାର ନାଇଁ ଯେ ମାନେ। ବନିଆ ବେଲ ତ ହେଲାନ, କାଁ କରମା ଫେରେ? ଇ ଭୁତିଆରେ ଆଜକାଲି ଅସୁବିଧା ବୋଲିକରି ବୁଝଲ କି ନି? ହଁ, ବୁଝୁଛେ। ସେ ମାଡ୍ରାସୀ ନାଇଁ ଅଛେ? ହଁ। ଶିକାର ମୂଲିଆ ଦେଲା ଯେ ଅଧା ପଲେଇ ଗଲେ। ହଁ, ଯାଇଥିବେ। ହଁ ପରା। ହଁ। ମାନେ ଜଲଦି ଏତେ ବେଲେ ଏଟା ଆର୍ ବର୍ଷା ଦେଖ କେନ୍ତା ହଉଛେ। ବର୍ଷା କରି ବସଲାନ। ହଁ, ଆର୍ ଭୁଲି ଉଲା ନାଇଁ ଯିବା ଏଟା। ହଁ। ଡାକି ଜୁଗା ଦେଖିରି ପଲାବାର କଥା। ପଲାବାର କଥା। ଇ ବର୍ଷକଟା ପରେ ଘେ। ହଁ, ବାବା। ହଁ। ହଁ। ବାହାଲେ ବୁନିଲି ଧାନ। କାନ ରେ? ଯାଉଛେ ଗୋ, ଚାଲ। ମନର କଥା ଖୁଲି କହ ମୋର ଧନ। ବାପା, ରୁଇ ରୁଆ ସାରଲେ ନ ବାଲ୍? ରୁଇ ସାରଲେ ନ ବୋଲଛୁ ରେ ବାବୁ, ହେଁ? ଅବୋ ଏ, ଚାର୍ ଖଡ଼ିର ପରନ୍ ରୁଇ ସାରଲେ ନ, ଆର୍ ଦେଢ଼ ଖଡ଼ି ପରନ୍ ବାକି ରହେଲା, ହାଡ଼େ ଦେଖୁଛ କି ନି, ହେଁ? ତମେ ତମର ଡ୍ରେସିଂ ପେଣ୍ଟିଂ ଦି ଟାଇମ୍ ଯିବା, ପାଗ୍ ବାନ୍ଧୁ ବାନ୍ଧୁ କଚେରୀ ବନ୍ଦ ବୋଲସନ୍ ଯେନ୍ କଥା ଥି, ହେଁ? ଇଟା ସରବା ଯେ ଆଏବ, ଦେଖ ତ ମେଘ ଉଠାଲା ନ କେନେ ଟିକେ, ହେଁ? ମତେ କହେସ ଯେ ମୁଇଁ ହେଲେ କାଁ କରମି କହ ତ ବାପା? ଏ ଟ୍ରାକ୍ଟର ଥି କେଜୁଏଲ୍ ଲାଗିଛେ, ଏଟା କେଞ୍ଚୁଲେ କେନେ ଆସେ, ତୁମେ ବି କହେସ ଯେ ମତେ। ଠକୁଛନ୍ ଗୋ ବାପା, ବୁଝଲ ତ, ଲେଟ୍ କରୁଛନ୍ ନିଜେ ଆଉ। ତୁଇ ତ ସବୁ ଜାନିଛୁ। ହଁ, ହେନ୍ତା ହେଇଥିବ ବୋ ମା, ବୁଝଲୁ କି ନି? କାମ କରିଆ ଲୋକର କାମ କରିଆ ବୁଦ୍ଧି, ନାଇଁ ଜାନିଛୁ? ଯେତେ ଲେଟ୍ ଥି ହେଲା ତ କାମ ଆମର ଲେବର ଲାଗିଛନ୍, ଭୁତିଆ ଲାଗିଛନ୍, କରବେ ନ ଆର୍ ନାଇଁ। ଇତାର ବୁଦ୍ଧି ଜାନିଛେଁ ମୁଇଁ। ହଁ, ଆସଲା ତ ଯବ ଲାଗ କାମେ, ହେଁ? ଠିକ୍ ଅଛେ। ଏ ଚାଲ୍ ଉତରି, ଖେତ୍କେ ଉତରି। ଆ, ତୋର୍ ଲାଗି ମୁଇଁ କେତେ କଥା ଶୁନଲି ନ ଜାନିଛୁ? ଚାଲ୍, ଚାଲ୍। ହଁ, ଆର୍ ତୁମେ ତ କିଛି ନାଇଁ କରବା, ସତିଟା କିନି। ସତି ଫତି କିଛି ନା, ତୁଇ ଉତରି ଖେତ୍କେ। ହଁ, କେତର କେତର ନାଇଁ ହେବ, ଜଲଦି କର, ଯେନ୍ଟା ପାରୁଛ, ହେଁ? ଏ ବାବା, ଦେଖ, ଦେଖ, ଆଡ଼େ ଦେଖ। ହଁ। ହଁ, ମାର ପଦେ, ନାହେଲେ ମୁଇଁ ପଦେ ମାରୁଛେଁ। ବୁଝଲ କି ନି? ହଁ। ଏ ବଏଲା ରେ, ରାମ ଯେ ରଇ ଖନ ଗଲେ ମୃଗ ମାରି। ଦିଅ, ଦିଅ, ହାଡ଼େ ଦିଅ। ହାଡ଼େ ବିଡ଼ା ଦୁ କମ୍ ହେଲା। ହେଁ? ସୁନାର ମୃଗୁଣୀ କିରେ ଚରୁଥିଲା ବନେ, ଦେଖିଥିଲୁ ବାପ କିରେ ତୋର ବୁଆର ଦିନେ। ଧର, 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 ଧର। ଓ ବୁଢ଼ୀ। ହଁ। ଓଲା ରେ, କଲିଆ ବଲିଆ କିରେ ଦୁଇ ଭାଇ, ଯାଉଥିଲେ ବାଟେ ବାଟେ ପାଇଲେ କୁକୁରା ମାଇ। ଓ ବାବା, ଧର। ହଗୋ, ଏଟା କେନ୍ତା ରୁଇମି? ଭାତ କେନ୍ତା ଗେଫା ଗେଫା ଖାଏସୁ, ହେନ୍ତା ରୁଇବୁ ଆର୍ କାଣା? କେନ୍ତା ରୁଇମି ବୋଲସି? ରୁ। ଦୁଇ ଦୁଇଟା କୁଞ୍ଚ। ହେ ମଝା ବାହାଲେ, ଇ ମୋର୍ ବହକେ ଯେନ୍ ଆନିଛୁ, ଇ ଗୁଲାପ ଫୁଲ୍ ବାଲିକେ, ହେ ମୋର୍ ବହ ରୁଇ ଜାନଲେ କାନୁ? ଇ ପାଞ୍ଚ ଲୋକ୍ ଯେନ୍ତା ରୁଛନ୍, ହେନ୍ତା ପରକାର ରୁଇବା ବେଲେ କାନୁ? ଆମର୍ ଏନ୍ତା ଆମର୍ ଗାଁ ଗଅଁଲିଟା ଆନିଥିତୁ ବେଲେ, କେନ୍ତା ଚାର୍ ଖୁରି ଭାତ ଧରିକିରି ମଝା ବାହାଲେ ରଜ ରଜ ଆଏତା। ଏନ୍ତା କହେବେ ବେଲେ ମୁଇଁ ଆଉ ନାଇଁ ଆସେ, ହେଲା, ମୁଇଁ ପଲଉଛେଁ। ରହ ନ ରେ, କାଁ ହେଲେ ଯେ ପଲାବୁ? ଠିକ୍ ତ କହୁଛନ୍, ଇଟା ଶିଖବୁ ବେଲେ କାନ ଆଗକେ ତୁଇ କାଣା କାଣା କରି ପାରବୁ? ଖାଲି ଘରେ ବସି ଦେଇଥିଲେ ଆର୍ ମାନେ ଚେହେରା ଟିକେ ଖାଲି ଚିକନ କରୁଥିଲେ ହେଇଯିବା? ହେଁ? ରୁ ଚୁପଚାପ। ହଗୋ, ଶୁନ ତ। ଆଁ? ମତେ ଭୋକ୍ ଲାଗଲାନ। ଭୋକ୍ ଲାଗଲାନ? ହଁ। ତୁଇ ବୁଡ଼େଇ ଦେବୁ ବୁଝଲୁ। ତୋର୍ ଲାଗି ତ ଯାହା କଥା ଶୁନଲି ନ, ଶୁନଲି ନ। ଫେରି ଭୋକ୍ ଲାଗଲାନ ବୋଲଛୁ। ତୁଇ 5 ମିନିଟ୍ ତୁଇ ପଲହାରୁ ହେରୁ ଆର୍ ଫେରି ତୋତେ ଭୋକ୍ ଲାଗିଗଲାନ। ସକାଲୁ ବି କାଣା ଖାଇଛେଁ? ଭାତ ପଖାଲ ରାନ୍ଧଲି ଆର୍ ବାପା ଘରକୁ ପଟାଲି କାଏଁ ଯେ ଫେର୍ ଏଛିନି ସେ ଧରି କରି ଆଇଲା। କିଛି ଖାଇକରି ନା ଆସେ, ଚାଲ ଖାଏମା ଚାଲ। ଆଉ ଟିକେ, ଏଇ ଟିକେ ହେଲେ ସାରି ଦେ, ଏଇ ଖେଣ୍ଡିଆ କରି ପଲାବୁ କେଁ? ରୁ ଇଟା, ଏଇ ଟିକେ ସାରି ଦଉଁ। ରଙ୍ଗବତୀ, ରଙ୍ଗବତୀ। ଏ ଇନ ଗୋଡ଼ ହାତ ଧୁଇଆ। କାଣା? ଇନ ଗୋଡ଼ ହାତ ଧୁଇମି। ହେଁ? ଇନ ଗୋଡ଼ ହାତ ଧୁଇମି ମୁଇଁ। ଆର୍ କେନ ଗୋଡ଼ ହାତ ଧୁଇବୁ ସିନା? ନାଇଁ, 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 ଦରକାର ନାଇଁ ନ, ଚାଲ, ଚାଲ। ଦୁସରା ନିକେ ଚାଲ। ଓ ବାବୁ। କାଁ ହେଲା ବାପା? ତୁମେ ତମେ ଗୋଡ଼ ହାତ ଧୁଇ ଆସ୍ଲନ କି ଏଟା? ଇ ତ ଭାତ ଖାଇମି ଖାଇମି ହେଲା ବାପା, ବେଲେ ହେତି ଲାଗି ଇଟା ଖାଇ ଯାଉଛୁଁ। ହଁ ଗୋ ବାପା, ସକାଲୁ କିଛି ନାଇଁ ଖାଇକିନି ଖାଲି ମୁଢ଼ି ଯୁଡ଼େ ଖାଇଥିଲି ବେଲେ ଭୋକ୍ ଲାଗଲାନ। ଇଟା ତ ଭୋକ୍ କରି ପକଉଛେ ଖାଲି ବୋ। ହବ ଇଟା ଦେଖ, ଇ ଚାଷ ତର ତର ବଣିଜ ମଠ ବୋଲଛେ, ବୁଝଲୁ କି ନି? ଚାଷ କାମ ତର ତର ଲାଗି ଭୁକା ସୁସା ରହିକରି କାମ କରବାକେ ପଡ଼ସି। ହବ ହେନି ଯଦି ଅବହେଲା ହେମା ବର୍ଷାଟା ଆସିଯିବା, ପହ୍ଲା ରୁଇ ପାରବ କାଁ ରୁ? କେଡ଼େ କଷ୍ଟେ ପାଇଯିବେ ତ ଭୂତିଆର ଗୁଡ଼ା ଦୁଇଟା, ହେଁ? ପଲେଇ ଯିବେ ହେମାନେ ବେଲେ ସରିଗଲା କଥା। ହେ କଥା ତ କହୁଛେ ବାପା ମୁଇଁ। ଇ ତ ମାନଲେ କେନୁ? ଏ ବାବୁ। ହଁ। କେଜୁଆଲ ବାଲା ଟ୍ରାକ୍ଟର ଆନିଛୁ କାଏଁ ଯେ? ହଁ। ହେଁ? ତୁଇ ଯା ସେ ପଥରିଆ ମୁଣ୍ଡା ତଲଟା ନାଇଁ ଯେନ୍ କେ? ହଁ। ସେଟାକେ ଟିକେ ଜୁତି ଦେବୁ, ଦୁଇ କାସ୍ ମାରି ଦେବୁ ଆରୁ। ହଁ। ଆରୁ ସେ ଡ୍ରାଇଭରକେ କହବୁ। ହଁ। ଆର ଫାଲଟା ଯାଇକରି ପଟା ମାରିଦେବା ଟିକେ। ଆର ଗାଡ଼ି ଥି? ଆର ଗାଡ଼ି ଥି ପଟା ମାରିଦେବା, କାଁ କରି କହମି? ହଁ। ନାଇଁ କର୍ମା ବେଲେ ରେ ବାବୁ, ବୁଝଲୁ କି ଭାସି ଯିମା ଆମେ। ଏନ୍ତା ଅବହେଳା ଲାଗି ବୁଝଲୁ କାଁ, ଆନ୍ଧ୍ରା ମାନେ ମାଡ଼ି ଅଛନ୍ ଆମର ଆଡ଼େ। ଠିକ୍ ଅଛେ ବାପା। ହଁ। ହେ ଖନକ କରିଦିଅ, ଆର୍ ଯାମା ଖୁଆଖୁଇ କରବ ତାପରେ। ଇ ଟିକ କରିଦିଅ ଆର୍ ଖୁଆଖୁଇ କର୍ମା। ହଁ, ହଁ। ହେଁ? ଠିକ୍ ଅଛେ। ତାହେଲେ ଭୋକ୍ ନାଇଁ କରୁଛେ କାଁ ବୋ? ଏ ଚାଲ୍। ଚାଲ୍। ଯେତେବେଲେ ଦେଖବୁ, ମାନେ ତ ଖାଇବାର୍ ଧନ୍ଦା ଖାଲି ରହିଲେ ବୋ, ସବୁବେଲେ ଘରେ ଥିଲେ ଖାଇଲେ, ଖେତ୍କେ ଆଇଲେ ଖାଇମୁ ଖାଇମୁ ହେଲେ, ଏଇଟା କଣ ମହା ମୁସ୍କିଲ କଥା। ଏ ହେଲା କେଁ ଦେ? ହେଲାନ ଗୋ, ଖାଇମି ଖାଇମି ମରି ଯାଉଛନ୍, ମତେ ଫେର୍ ଦୋଷ ଦଉଛନ୍। ମୁଇଁ ଖାଇମି ଖାଇମି ହେଇକରି ମରୁଥିଲି କି ତୁଇ ମରୁଥିଲୁ? ମୁଲା ବି ବୋ ବାବୁ, ମହା ମୁସ୍କିଲ ଦେଖ ତ। କାଁ କରବ ବାପା, ଖାଲି ଲୋକ୍ ତ ଖାଲି ଧାନ ଚାଷ କରି ବସଲେ। ଇଟା ମାନେ ଯଦି ସଭେ ପନିପରିବା ଯଦି ଚାଷ କରତେ, ଏତ୍କି ରେଟ୍ ହେତା? ହଁ ପରା, ହେତିର୍ ଲାଗି ତ ଶୁଇଥିଲ ବୋ ହେତ୍କି ବେଲେ ତକ୍ ନାଇଁ। ହେନ୍ତା ଜଲଦି ଯାଇକରି ସବୁ କାମ କାଜ କରବ ବୋଇଲେ ଯାଇକିନା ବାଏର୍ ବଗିଚା ଫିରି କରବ, ପାତଲଘଣ୍ଟା ଜଗାବ କି ବାଇଗଣ ଜଗାବ କି ମୁନ୍ଦେ ଦି ମୁନ୍ଦା ମୂଲା ହେଲା କି ପିଆଜ ହେଲା ଜଗାବ। ଏ ପଖାଲ ଭାତରେ ଉଲି ଗୁଟେ ହେଲେ ଲାଗୁଥିସି କେଡ଼େ ମଜା। ମୂଳା ଖଣ୍ଡ ତ ଭଲ୍ କଲୁ ଆନଲୁ ବାବୁ। ଯେ ବାବୁ, ବୁଝଲୁ କେଁ? ହଁ ବା। ତୋର୍ ମା ମୋର୍ ସାଙ୍ଗେ ଆସେ ବୋ ଏନ୍ତା ଖେତ୍କେ। ହେଁ? ଦେଖିଲେ? ଖଣ୍ଡେ ଦୂରେ ବସେ ବୋ, ମୋର୍ ବା ଥାକିନି ପାଖେ ଫେରି। ତୋର୍ ମା ପୁରା ଖଣ୍ଡେ ଦୂରେ ଯାଇକରି ବସେ, ଗୁଟେ ଠାନେ ନାଇଁ ଖାଉତେ ହେନ୍ତା। ଆଜକାଲି ଚଲୁଛେ, ଖ, ହେନ୍ତା କିଛି ନାଇଁ ଯେ। କହୁଛେ ଆଗର୍ କଥା କେ ବୋଲ ତ। ଯେ ହୋ ଗୋ ବାପା, ସାଙ୍ଗେ ଖାଇଲେ ପ୍ୟାର ବଢ଼ସି ଗୋ, ହେତିରେ ତ ଗୁଟେ ଟିଫିନ ଥି ଆନିଛେଁ ମୁଇଁ, ବୁଝଲ? ଆଗର୍ କାଲି କେନ୍ତା ହଉଥିଲା? ମାର୍ ମର୍ଦ ନେଇକରି ଯାଇକରି ମାସ ମାସ ରହି ଯାଉଥିଲେ। ଆରେ, ବାହାରେ। ଏଥର କେନ୍ତା ଟିକେ କଥା ଥି ମତେ ହୁଡ଼ି କୁଦି ପକାସୁ? ଆରେ। ଇ ଘରେ ଥିଲେ ବୁଝଲୁ କେଁ, ଖୁରି କିନା ବାସିବ। କଲର ପଚର ବି ଘରେ ହେବା। ଛୁଆ ପିଲା ଥିଲେ କନ୍ଦା ରଡ଼ା ମାର୍ ପିଟ୍ ନା ହେଉଥିଲା। ତୁମେ ଛୁଆ ଛୁଆ ଥିଲା ବେଲେ ତୋର ବହିନ ସାଙ୍ଗେ କେନ୍ତା ମାର୍ ଲଡ଼ୁ? ହେଁ? ସେନେ ପଳେଇଗଲା ପର ଘରକେ ସେ। ହେଁ? ହେନ୍ତା ହେସି। ହେନ୍ତା ନା ହେଲେ ପ୍ରେମ ଭାବଟା ବି ନାଇଁ ବଢ଼େ। ଯେ ଯାହା କହ, ଇ ଖେତ୍କେ ଆସି ଖାଇବାଟା ମା କେନ୍ତା ଲାଗୁଛେ କହ ତ? ବହୁତ ବଢ଼ିଆ ଲାଗୁଛେ। ଗୁଟେ କଥା କହେମି କେଁ ବାପା? ହଁ। ଖେତେ ଖଲା ଥି ଭାତ ଖାଇବାର ମଜା ବାପା, ଫାଇଭ ଷ୍ଟାର ରେଷ୍ଟୁରାଣ୍ଟ ଥି ବି ନାଇଁ ନ, ବୁଝଲ? କାହୁଁ ପାଇବୁ ବୋ ବାବୁ ହେନୁ ହେଟା? ହେନୁ ସେ ବାସି ଖାନାକେ ତତେଇ ତତେଇ କରି ଦଉଥିସନ୍। ହେଲେ ଆମର୍ ଇ ଦେଖ, ପୁରା ଅରିଜିନାଲ ବାସି ଖାନାଟା ଅମୃତ ଲେଖା ଲାଗୁଛେ। ଲେକିନ୍ ବାପା, ଆମର୍ ଘରର୍ ବାସି ଖାନା କିନି, ଖେତେ ଖାଇଲେ କିନି ପୁରା ଅମୃତ ବାଗିର୍ ଲାଗ୍ସି, ବୁଝଲ? ପୁରା ଏ। ଯେ ବାବୁ, ବୁଝଲୁ କେଁ? ହଁ ବାପା। ଇ ଖେତା ଖଲାକେ ଆସିକରି ଆମେ, ହଁ, ଇ ବାସି ପଖାଲ ଦୁରା ଯେନ୍ ଖାଉଛୁଁ, ଅମୃତ ବୋଲିକରି ଭାବୁଛୁଁ ଯେନ୍, ଇଟାକେ ଆମେ ଅମୃତ ବୋଲିକରି ଭାବୁଛୁଁ ବୋଲିକରି ନାଇଁ, ଆଏଜ୍ କାଲ୍ ଇ ଦୁନିଆ ଥି ଚାରିଆଡ଼େ ବୋଲ ତ, ସବୁଆଡ଼େ ସହରେ ହେଲା କି ସବୁଆଡ଼େ ହେଲା, ସମସ୍ତେ ମୁଠେ ଖାଇ ପାରୁଛନ୍। ଆଉ ଗୁଟେ କଥା ବାପା, ଚାଷୀର୍ ସୁଖ ତୁ ସୁଖ ନାଇଁ, ଆଉ ଚାଷୀର୍ ଦୁଃଖ ତୁ ଦୁଃଖ ନାଇଁ। ମାନେ ଚାଷୀ ବହୁତ ଖଟସି, ଲେକିନ୍ ନେକେ ଜାନୁଛ ତ ଧାନ ଚାଷ, ଆମେ ଏତ୍କି ଏକର କରୁଛୁଁ, କେତେ ଲାଭ ହଉଛେ ଯେ ଆମେ ଜାନିଛୁଁ। ଲେକିନ୍ ସରକାର ଇଟା ଟିକେ ଧ୍ୟାନ ଦେବାର କଥା ବାପା। ଯେନ୍ ସରକାର ତାକୁ ଯେନ୍ ପାର୍ଟି ଥି ଏତ୍କି ଏତ୍କି କୋଟି କୋଟି ଟଙ୍କା ଖର୍ଚ୍ଚା କରୁଛେ, ଯଦି ଚାଷୀ ମାନକୁ ଦେତା ନେକେ, ମାନେ ବନେ ହେତା। ଚାଷୀ ବଞ୍ଚିଛେ ବଲି ବାପା ଦୁନିଆ ବଞ୍ଚିଛେ, ବୁଝଲ? ହଁ ଗୋ, ଠିକ୍ କହୁଛ। ଯଦି ଚାଷ ନାଇଁ ହେତା କିନି, ଲୋକମାନେ ପଟ ପଟ ନାଇଁ ମରି ଯାଏତେ? ଆଉ ତୁଇ କେନ୍ତା? ତମେ ଚାକରି ନା କଲେ ବିହା ନା ହେ ବୋଲୁଥିଲୁ କାଏଁ ଯେ? ଆଜ୍ ନି କହୁଛୁ ଯେ ଗୁଟେ କଥା ବାପା। ଯଦି ଚାଷୀ ହସଲେ ନେ କେଁ, ଦୁନିଆ ହସବା। ହଁ। ଆଉ ଯେନ୍ ଚାଷୀ ଯେନ୍ କାନ୍ଦୁଛେ ବାପା, ଟାଇମ୍ ଆଏବା, ଦୁନିଆ ଦିନେ ସିଓର କାନ୍ଦବା। ଲା, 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 ଲା।